ଆଜ୍ଞାମାନେ ଜୁହାର। ଆଜ୍ ପାଞ୍ଚଟା ଇମ୍ପୋର୍ଟାଣ୍ଟ କୋଡ଼୍ କହେବାର୍ ଲାଗି ଯାଉଛେଁ। ଯେ ବି ବଡ଼୍ ଫୋନ୍ ତ ସମସ୍ତେ ଧରୁଛ, ବେଲେ ଜାନବାର୍ ନିହାତି ଜରୁରୀ ହେ। ତ ଯଦି ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ପହଲା *#07#। ଇ ନମ୍ବର ଡାଏଲ୍ କରି କରି ତମେ ତମର୍ ଫୋନ୍ର ସାର୍ ଭ୍ୟାଲୁ ଜାନି ପାରବ। ଫୋନ୍ରେ ସାର୍ ଭ୍ୟାଲୁ ମାନେ ରେଡ଼ିଏସନ୍ କେତେ ଛାଡ଼ୁଛେ ସେଟା ଜାନି ପାରବ। ଯଦି 1.6 kg ଅଛେ କି ତାହାରୁ କମ୍ ଅଛେ ବେଲେ ଫୋନ୍ ଭଲ୍ ଅଛେ, କିଛି ଖରାପ୍ ନିନ। ଆର୍ ତାହାରୁ ଜହ ଅଛେ ବେଲେ ଫୋନ୍ ତମେ ସାଙ୍ଗେ ସାଙ୍ଗେ ଏକ୍ସଚେଞ୍ଜ କରବାର୍ କଥା କି ଅଲଗା ଫୋନ୍ ଆନବାର୍ କଥା। କାରଣ ଯଦି ରେଡ଼ିଏସନ୍ ଜହ ଛାଡ଼ଲେ କ୍ୟାନ୍ସର୍, ହାର୍ଟ ଆଟାକ୍ ହେନ୍ତା ପ୍ରକାରର୍ ବେମାର୍ ହେସି, ସେଟା ତମେ ନିଜେ ଜାନି ନି ପାର। ଆର୍ 2 ନମ୍ବର କୋଡ଼୍ ହେଲା *#21#। ଇ ନମ୍ବରକେ ତମେ ଡାଏଲ୍ କରି କରି ତମର୍ କଲ୍ ଫରୱାର୍ଡ଼ିଂ ଜାନି ପାରବ। ମାନେ କି କିଏ ତମର୍ ଅଲଗା କଥା ନି ତ ଶୁନବାର୍, ତମର୍ ଫୋନ୍ର ଅଲଗା କିଏ ଆଉ ତ ନି ଶୁନବାର୍। ଆଉ 3 ନମ୍ବର ହେଲା *#*#4636#*#*। ଇ ନମ୍ବର ଡାଏଲ୍ କରି କରି ତମେ ତମର୍ ଫୋନ୍ର ବ୍ୟାଟେରୀ, ଇଣ୍ଟରନେଟ୍, ୱାଇଫାଇ ଇ ବିଷୟରେ ଜାନି ପାରବ। ଆର୍ 4 ନମ୍ବର ହେଲା *#0#। ଇ ନମ୍ବର ଡାଏଲ୍ କରି କରି ତୁମର୍ ଫୋନ୍ର ଡିସପ୍ଲେ, କ୍ୟାମେରା, ସ୍ପିକର୍ ଭଲ୍ କାମ୍ କରୁଛେ କି ନାଇଁ ବୋଲିକରି ନିଜେ ଚେକ୍ କରି ପାରବ। ଆର୍ 4 ନମ୍ବର ଆଉ ଲାଷ୍ଟଟା ହେଲା *#06#। ଇ ନମ୍ବର ଡାଏଲ୍ କରି କରି ତୁମର୍ ଫୋନ୍ର EMI number ତୁମେ ଜାନି ପାରବ। EMI number ଜାନବାର୍ କାଏଁଥିର୍ ଲାଗି ଜରୁରୀ ଏ ବେଲେ, EMI number ଯଦି ତୁମର୍ ଫୋନ୍ରଟା ତମେ ଜାନିଥିବ ବେଲେ ଭବିଷ୍ୟତ୍କେ ତୁମର୍ ଫୋନ୍ ଯଦି କିଏନେ ହଜିଯିବା କି କିଏ ଚୋରି କରି ନେବା ବେଲେ ପୋଲିସ୍ ଷ୍ଟେସନ୍ରେ ତମେ ଯଦି FIR ଦେବ ବେଲେ EMI number ପଚରାସନ୍। ସେନେ FIRରେ EMI number ଲେଖବାକେ ପଡ଼୍ସି। କାଏଁଥିର୍ ଲାଗି ବେଲେ ସେ ଫୋନ୍ ଯଦି କିଏ ଚୁରେଇ ନେଇଛେ କି କେନ ହଜିଯାଇଛେ ବେଲେ ସେମାନେ ଫୋନ୍କେ ଟ୍ରାକ୍ କରିପାରବେ କି କେନୁ କିଏ ବେଟି ନେଇଛେ ବାଗିର୍ ହେନ୍ତା ଲାଗଲା ବେଲେ ସେମାନେ ବନ୍ଦ କରିଦେବେ EMI number ଦ୍ୱାରା। ତ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ଆପଣମାନଙ୍କୁ ବେଲେ ଏନ୍ତା ଏନ୍ତା କଥା ଜାନବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।